ଇଟାକେ ଯଦି ଆମେ କିନ୍ଦ୍ରାମା, ଉପରକେ ଏନ୍ତା ଯଦି ଖୁଲମା ବୋଇଲେ ନଙ୍ଗଲକେ ଏନ୍ତା କରବା, ଆଉ ଯଦି ଟାଇଟ୍ କରମା ଏଟାକେ, ନଙ୍ଗଲକେ ଇଆଡ଼କେ ଏନ୍ତା ମୁଡ଼ବା। ତ ମ୍ୟାଟ୍‌ର ବତର ଜାନିକିରି ସବୁ ଚାଷୀ ଭାଇ ବହେନ ମାନଙ୍କୁ ଜୁହାର। ଆପଣ ଆଜି ଦେଖିପାରୁଥିବେ, ଆମେ ଅଛୁ ଗୁଟେ ବାଇଗନ ବାରିନ, ବାଇଗନ ଗାର ଚାଲିଛେ। ତ ଚାଷୀ ସାଙ୍ଗେ ବି କଥା ହେମା, ବାଇଗନ ଗାର କେନ୍ତା ହଉଛେ, କାଣା ହଉଛେ, ୱିଡର ବାବଦରେ ବି ପଚରାମା। ତ ଚାଷୀଟା ମୋର୍ ନିଜର ଗାଁର, ମୋର୍ ଆଜି ଫୋନ କଲା, ଆଜି ନଙ୍ଗଲଟା ଆନିକିରି ଆସଲା ମନୁ, ସେ ଫୋନ କଲା ବତର ନାଇଁ ହେବାର ବୋଲିକି, ସେଥିର୍ଲାଗି ମୁଇଁ ଆସଲି। ଆଉ ଭାବଲି କି ଭିଡିଓଟେ ବି ବନେଇ ଦେସି, ଆପଣମାନେ ବି ଜାନିପାରବେ, ମାନେ ଏଇଟା କେନ୍ତା କରି ବତର କରାଯାସି, କେନ୍ତା କରି ଗାର କରାଯାସି, ସବୁ ବାବଦରେ ଡିଟେଲ କହେମି ଭାବିକିରି ଭିଡିଓଟା ବନଉଛେଁ। ତ ଚାଷୀନ କଥା ହେମା, କେନ୍ତା ହଉଛେ, କାଣା ହଉଛେ। ତ ଛବିଲ ଭାଇ, ଆମର ଭିଡିଓରେ ତୋତେ ସ୍ୱାଗତ। ସ୍ୱାଗତ ଦା। ତ ବତା ଆମର ଦର୍ଶକ ମାନଙ୍କୁ ଟିକେ ଯେ ମାନେ ୱିଡରରେ ତୁଇ କାଁ କାଁ କାମ କରସୁ ଆଉ କେନ୍ତା କାମ ହଉଛେ? ୱିଡରରେ ତ ଚାଷ କରବାର୍ ଲାଗି ବହୁତ ତାମାନେ ମିଲୁଛେ, ଖର୍ଚ୍ଚା କମ୍ ହଉଛେ। ଲୋକରେ ବହୁତ ଖର୍ଚ୍ଚା ହଉଥିଲା। ଆଉ ଏଇ ନଙ୍ଗଲ ବି ବଢ଼ିଆ ହଉଛେ। ନଙ୍ଗଲ ତୁଇ ପହଲା କାଣା ନେଇ ଜାନଥେ? ହେଟା ବତେଇ ଦେ ଟିକେ। ନଙ୍ଗଲ ବୋଇଲେ ଏଇ ଆମର ସେଟିଂ କରବାର୍ ଲାଗି ନଙ୍ଗଲ। ଟିକେ ମୋବାଇଲ ଆନି ଦେଖାମା ତ। ନେଇ ହଉତେ। ଇନକେ ନଙ୍ଗଲକେ ଦେଖାବ, ହେଁ? ତ ଦେଖୁନ୍ ଆଜ୍ଞା, ଇଟା ଯେନ୍ ଅଛେ, ଇ ଆଡଜଷ୍ଟଟା ଛବିଲ କରି ନାଇଁ ଜାନୁଥି। ଇଟା କାଣା ହେସି, ୱିଡର ଟେକ୍ ତ ଟିକେ ଛବିଲ। ଇଟା ଆମର ଆଡଜଷ୍ଟ ଦେଇଥିସି ଇନ। ଇଟାକେ ଯଦି ଆମେ କିନ୍ଦ୍ରାମା, ଉପରକେ ଏନ୍ତା ଯଦି ଖୁଲମା ବୋଇଲେ ନଙ୍ଗଲକେ ଏନ୍ତା କରବା। ଆଉ ଯଦି ଟାଇଟ୍ କରମା ଏଟାକେ, ନଙ୍ଗଲକେ ଇଆଡ଼କେ ଏନ୍ତା ମୁଡ଼ବା। ତ ମ୍ୟାଟ୍‌ର ବତର ଜାନିକିରି, ସବୁ ଜାନିକିରି ଏଟାକେ ଆଡଜଷ୍ଟ କରାଯାଏସି, ସେଟା ଖେତ୍ ନ ହିଁ କରାହେବା। ଆପଣ ଜୁତଲା ବେଲେ ଏଇଟା ଜାନିପାରବେ କେତକିରି କଲେ ଠିକ୍ ବତରରେ ହଉଛେ ଯେ। ଏଇଟା ଏତକିରି ଠିକ୍ ରହୁଛେ ଏଇଟା। ଇ ବତରଟା ପ୍ରାୟ ଲୋକ୍ ନାଇଁ ଜାନନ୍। ତାପରେ ଯେନ୍ ଡେନା ଯୁଡ଼େ ଅଛେ ଦୁହିଥି, ଯଦି ଗାର ଚଉଡ଼ା ଗାରେ ତ ଏଇଟା ଡେନା ଲଗାବାର ପଡ଼ବା, ଏ ଛୋଟ ଗାରେ ଏ ଡେନା ଖୁଲିଦେଲେ ବି ଚଲବା। ତାପରେ ଇନ ଗୁଟେ ଆଡଜଷ୍ଟ ଦେଇଛେ ଏଇଟା, ଏଟାକେ ଆମେ କମ୍ ବେଶୀ କରି କମ୍ ବେଶୀ କରବାର ନାଇଁ। ଏ ଛୋଟ ଗାର କରବାର ଅଛି ବୋଇଲେ ଏତ୍କି କରିପାରମା ଆମେ। ହଁ। ଯଦି ବଡ଼ ଗାର କରବାର ଅଛି, ଚଉଡ଼ା କରିକିରି ଏଇଟା ଟାଇଟ୍ କରିଦେଲା, ଏଇଟା ହେଇପାରବା। ହଁ। କରୁଛୁ, ଦେଖୁଛୁ ଆମେ, ବହୁତ ବଢ଼ିଆ ହଉଛେ। ଖାଲି ମ୍ୟାଟ୍‌ର ଟିକେ ବତର ନାଇଁ ହେବାର ଟିକେ ଓଲ୍ ଅଛେ। ଆଉ ଟିକେ ଯଦି ସୁଖା ଥିତା ମ୍ୟାଟ୍ ତ ଆଉ ବଢ଼ିଆ ହେତା ବି। ଆଉ ଟିକେ ଭଲ୍ ହେତା, ସୁଖା ହେଇଥିଲେ। ବାକି ଇ ବାଇଗନ ଗାର, ମିର୍ଚା ଗାର ଛାଡ଼ିକିରି ତୁଇ ଏଥି ଆଉ କାଣା କାଣା କରସୁ? ହେଟା ଟିକେ ଆମର ଦର୍ଶକ ମାନଙ୍କୁ ଟିକେ ବତା। ଯେନ୍ ବାଇଗନ, ମିର୍ଚା ବି ଗାର କରୁଛେଁ। ହଁ। ପତାଲି ଗାର ହଉଛେ। ପତାଲି ଗାର, ଧାନ ବିହିଡ଼ା ବିହିଡ଼ି କରସୁ? ଧାନ ବିହିଡ଼ା ବି ବଢ଼ିଆ ହଉଛେ। ଧାନ ବିହିଡ଼ା ତୁଇ ରୋଟରରେ ବିହିଡ଼ିସୁ ନା କ୍ୟାଚ୍-ହୁଇଲରେ ବିହିଡ଼ିସୁ କି? ନାଇଁ, କ୍ୟାଚ୍-ହୁଇଲରେ ଧାନ ବିହିଡ଼ା ଭଲ୍ ହଉଛେ, ମୁଇଁ ବିହିଡ଼ୁଛେଁ। ରୋଟରରେ ବି ହଉଥିଲା ଭାଇ, କ୍ୟାଚ୍-ହୁଇଲରେ ଆର୍ ଟିକେ ଭଲ୍ ହଉଛେ। ଏଇଟା ଘଣ୍ଟାରେ କେତେ ଧାନ ବିହିଡ଼ା କେତେ ଯାଏସି ତାମାନେ? ଘଣ୍ଟାରେ ତ ହେନ୍ତା ମୋର ଅନୁମାନିକ ଯାଉଥିବା, ହଁ, ହେନ୍ତା ଯାଉଥିବା 60-70 ଡିସମିଲ୍। ହେନ୍ତା ନିଜର ହିସାବେ ଫେର୍ ଚଲାବାର ଅଛେ ଗାଡ଼ି ନି। ସେ ଦା ଟିକେ ବେଶୀ ବିହିଡ଼ୁଛେ, ଦା ତୁଇ ବେଶୀ ବିହିଡ଼ିସୁ କେଁ? ଜଣେ ଅଛନ୍, ତାମାନେ ବତଉଛନ୍ କି ଭଲ୍ ହେସି ବୋଲିକିରି, ସେ ଆଗରୁ ବି ତାଙ୍କର ଏକ୍ସପିରିଏନ୍ସ ଅଛେ। ଛବିଲ ଭାଇ ତ ଏଇ ବର୍ଷ ଆନିଛେ ନୂଆ ନୂଆ, ତ ସେ, ତାହାକୁ ଟିକେ ପଚରାମା ଦାକେ। ତ ବତା ଟିକେ ଯେ, ମାନେ ୱିଡରରେ କେନ୍ତା ହଉଛେ, ଧାନ ବିହିଡ଼ା କେନ୍ତା ହଉଛେ, କାଣା କେନ୍ତା ତୁଇ ଜାଣା କରୁଛୁ କାମ ଇଧର? ୱିଡରରେ ଧାନ ବିହିଡ଼ା ବେଲେ ଖଲିଆ ମାଏଟ୍ ନ ଟିକେ କେଞ୍ଜବରରେ ଠିକ୍ ହଉଛେ। ହଁ। ଓ ବାଲିଆ ଆଉ ଯେବେ ରୁଗଡ଼ିଆ ହଉଛେ, ଆମର ରୋଟରରେ ଧାନ ବିହିଡ଼ା ବି ବେଷ୍ଟ ହଉଛେ। ବାଲିଆ ଆଉ ରୁଗଡ଼ିଆ? ରୁଗଡ଼ିଆ। ଟାଇଟ୍ ଥିଲେ କି? ନାଇଁ, ତାର ମାନେ ସେଦିନ ନି ବୁଡ଼େ ଗାଡ଼ିଟା। ହଁ, ହଁ। ଆମର ୱିଡରଟା ନି ବୁଡ଼େ। ବୋଲେ ଯେନ୍ ଜାଗାରେ ବୁଡ଼ୁଛେ ସେନ କେଞ୍ଜବର ହଁ, ସେନ କେଞ୍ଜବରରେ ବିହିଡ଼ା ହେବା। ହଁ। ଆଉ ଯେନ୍ ରୁଗଡ଼ିଆ ଆର୍ ବାଲିଆ ମାଏଟ୍ ପଡୁଛେ, ହଁ। ସେନ ଆମର ୱିଡରରେ ଭଲ୍ ହଉଛେ। ହଁ। ଆଉ ଏଥିରେ ଆମର ପତାଲି ବି ଗାର ହଉଛେ, ହଁ। ତାର ବାହାରେ କପା ବି ଗାର କରୁଛୁଁ, ବାଇଗନ, ପନିପରିବା ସବୁ କିଛି। ହଁ। ଭଲ୍ ହଉଛେ ଏଥିନ୍ ୱିଡରରେ। ଆଉ ଇ ନଙ୍ଗଲ ବି ଆମକୁ ବହୁତ ସୁବିଧା ଲାଗଲା, ଇହାଦେ ଗାର ବି ଭଲ୍ ହଉଛେ। ହଁ, ଇ ନଙ୍ଗଲଟା କେନ୍ତା ହଉଛେ ଆଉ ଲୁହା ନଙ୍ଗଲଟା କେନ୍ତା ହେସି? ଲୁହା ଆମକୁ ଯେନ୍ଟା ଇହାଦେ ଆମକୁ ଆସିଛେ ଫାଇବର ନଙ୍ଗଲ ଯେନ୍ଟା, ସେଟା ଇହାଦେ ବହୁତ ଭଲ୍ ହଉଛେ। ସେ ନଙ୍ଗଲ ବି ଭଲ୍ ହଉଥିଲା, ଯେନ୍ଟା ଆଗଲି ଥିଲା ପୁରୁଣା ନଙ୍ଗଲ। ହଁ, ହଁ। ସେଟାରୁ ଇଟା ଜହ ସୁବିଧା ଲାଗଲା ଇହାଦେ ଆମକୁ। ହଁ। ମୁଇଁ ବି ଦେଖୁଛେ ବହୁତ ବଢ଼ିଆ ହଉଛେ ଏଇଟା, ଖାଲି ଟିକେ ମ୍ୟାଟ୍ କେରେ ଦେଲେ ତାମାନେ। ହଁ, ହଁ, ହଁ। ମୁନୁଷ ଗାର କଲା ଭଳିଆ ଦିଶବା ଏଇଟା। ତାପରେ ମାଟିର ବତର ନେନ ଆମର ମେନ୍ କଥାଟା। ହଁ। ମାଟି ଯଦି ଶୁଖା ଥିତା ଆରୁ ଟିକେ ଆମର ହଏ। ମାନେ ବେଲେ ପୁରା ଡେନା କିନି ଉସାର ହେଇକିରି ମାଟ୍ ପୁରା ବାଇଗନ ଗଛ ନିକେ କେରେ ନଉଥିଲା। ମାନେ ଫେର୍ ବି ତ ଦେଖୁଛେ ବହୁତ ବଢ଼ିଆ ହଉଛେ। ବଢ଼ିଆ ହଉଛେ। ହଁ। ଆଉ ଏଇଟା ଚାଷୀ ଲାଗି ବହୁତ ଉପକୃତ ଦେ ଆଉ ବହୁତ ଭଲ୍ ହେ। ହଁ। ହଁ, ଠିକ୍ ଅଛେ ଦା। ତ ଆଜ୍ଞା ମାନେ ଦେଖମା ଇହାଦେ ଗାର କେନ୍ତା କରା ହଉଛେ। ଏଇଟା ଏନ୍ତା ସୁଆଁଲି ଦେଲେ ଏଇଟା ଭଲ୍ ହେବା ତାମାନେ। ଭଲ୍ ହେବା। ଏଇଟା ତାର ସିଷ୍ଟମ ହେ। ଲଟା ବି ପାଟି ହେବା ସବୁ। ହଁ। ଆରୁ କୋଏଡ଼ ନି ଲାଗେ ଦା ଏଠି? କୋଏଡ଼ ନି ଲାଗେ ପରିଶ୍ରମ କଲେ। ହଁ, ହଁ। ଆଉ ଇହାଦେ ହାତ ପମ୍ପରେ ବି ଲୋକ୍ କରୁଛନ୍ ପରିଶ୍ରମ କରିକିରି। ହଁ। ଯେନ୍ ଲଟା ବୁଦା ବି ଥିବା, ସବୁ ଲଟା ବୁଦା ପାଟି ହେଇଯିବା। ଓ ବାଇଗନ ଗଛ ବି ଏଇଟା ତାର ମାନେ ବରକସ୍ ହେଇଯିବା, ଯେନ୍ ମାଟ୍ ଟିକେ ବୁନ୍ ତଲକି ଯିବା। ହେଲା ଦା, ବାକି ତମେ ପଛେ କରବ। ହେବା ଯେ। ଏଇଟା ବଢ଼ିଆ ଲାଗୁଛେ। ତ ଦେଖୁନ୍ ଆଜ୍ଞା ମାନେ, ଏଇଟା ହାତେ ଟିକେ ଟିକେ ମାଟ୍ ସୁଆଁଲି ଦେଲେ ଏନ୍ତା ପୁରା ବଢ଼ିଆ ହଉଛେ ତାମାନେ। ଇ ଜାଗାରେ ମଝି ଗୋଟେ ବାଇଗନ ଗଛ ନାଇନ, ଏଇଟା ଗୋଟେ ଗଛ ଦେଖୁନ୍, ଏଇଟା ଗୋଟେ ଗଛ ଦେଖୁନ୍, ସେଟା ଦେଖୁନ୍, ସବୁ ଲଟା ପାଟି ହେଇଯାଉଛେ ଆଉ ପୁରା କୁଏଡ଼ରେ ଗାର୍ କଲା ଭଳିଆ ହିଁ ହଉଛେ। ମ୍ୟାଟ୍‌ର ଟିକେ ବତର ନାଇଁନ, ମାନେ ଟିକେ କଞ୍ଚା ଅଛେ, ଆଉ ଟିକେ ଶୁଖା ହେଲେ ଆଉ ବଢିଆ ହେବା। ଫେର୍ ବି ପାଉଡର ଭଳିଆ ହଉଛେ ଦେଖୁନ୍। ତ ଆଜ୍ଞା ମାନେ, ମୁଇଁ ପାୱାର ୱିଡର ବିକୁଛେଁ ବୋଲିକରି ମୁଇଁ ତାର ପ୍ରଶଂସା ନାଇଁ କରବାର୍। ଆକ୍ଚୁଆଲରେ ଗୁଟେ ଚାଷୀ ପାୱାର ୱିଡର ଦରକାର ହେ। ଆପଣ ନିଜେ ଯଦି ପହଲା ଆନବାର ଆଗରୁ ଯାଇକରି ଦେଖୁନ୍ କେନ୍ସି ବି ଚାଷୀର, ସେ ଗାର୍ କଲା ବେଲେ ହେଲା କି ନଙ୍ଗଲ ଜୁତଲା ବେଲେ ହେଲା କି କାଦୁ କଲା ବେଲେ, କେନ୍ସି ବି କାମ ଆପଣ ଦେଖୁନ୍, ତାରପରେ ଆପଣ ନିଜେ ଡିସାଇଡ୍ କରବେ, ତାରପରେ ଯାଇ ଆନବେ। ଆଉ ସବୁ ଚାଷୀକେ ପାୱାର ୱିଡର ଗୁଟେ ଗୁଟେ ନିଶ୍ଚିତ ଭାବେ ଜରୁରୀ ଏ। ଆଗରୁ କାଣା ହଉଥିଲା, ସବୁ ଘରନ ହଲ୍ ମାନେ ଥିଲେ ବୋଲିକିରି ସବୁ କାମ ହେଇଯାଉଥିଲା ଇଜିଲି। ତ ଏବେ ତ ହଲ୍ ବହୁତ ମୁସ୍କିଲ ହେଇଗଲାନ, ବଲଦ ହଲ୍ଟା। ତ ସେଥିର୍ ଲାଗି ବଲଦ ହଲ୍ର ଅଲ୍ଟରନେଟ୍ ଯଦି ଦେଖମା, ପାୱାର ୱିଡର ହିଁ ସବସେ ବଢ଼ିଆ ଏ। ଠିକ୍ ଅଛେ ଆଜ୍ଞା ମାନେ, ଫେର୍ ବହୁତ ଜଲ୍ଦି ମୁଇଁ ଆସୁଛେ ଆଉ ଗୁଟେ ଭିଡ଼ିଓ ନେଇକିରି। ତ ହେତ୍କି ବେଲ ଲାଗି ମତେ ବିଦାୟ ଦଉନ୍। ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ପସନ୍ଦ ଲାଗୁଛେ ତ ନିଶ୍ଚିତ ଭାବେ ଭିଡ଼ିଓକେ ଲାଇକ୍ କରବେ, ନିଜର ସାଙ୍ଗମାନଙ୍କୁ ସେୟାର କରବେ। ଆଉ ଫାର୍ମିଂ ରିଲେଟେଡ୍ ଭିଡ଼ିଓ ମାନେ କିମ୍ବା ଫାର୍ମ ମସିନରୀ ରିଲେଟେଡ୍ ଭିଡ଼ିଓ ମାନେ ଯଦି ଦେଖବାର ଅଛି ଆପଣଙ୍କୁ କି ଆପଣ ଯଦି ଚାଷୀ ହନ୍, ତ ନିଶ୍ଚିତ ଭାବେ ଆମର ୟୁଟ୍ୟୁବ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରୁନ୍ ଆଉ ଫେସବୁକ୍ ପେଜ୍କେ ଫଲୋ କରୁନ୍। ଧନ୍ୟବାଦ, ଜୁହାର।